Hello my dear student, welcome to my YouTube channel. ଆଜି ଆମେ ଡିସ୍କସନ କରିବା ସିମ୍ପ୍ଲିଫିକେସନ, ଯେନ୍ଟା କି ପ୍ରତ୍ୟେକ ଏକ୍ଜାମ ରେ ଆସେ। ସେଥିପାଇଁ ଆମେ ସିମ୍ପ୍ଲିଫିକେସନ ବିଷୟରେ ବହୁତ ସହଜ ସହଜ ଟ୍ରିକ୍ ଆନଛେ। ଟ୍ରିକ୍ ରେ ତମେ 5 ସେକେଣ୍ଡ, 10 ସେକେଣ୍ଡ ରେ ପ୍ରତ୍ୟେକ କ୍ୱେଶ୍ଚିନ ର ଆନ୍ସର କରିପାରବ। ସେଥିର୍ ଲାଗି କୁହାହଉଛି, ଆମେ ଯଦି ଏଟାକେ ଫର୍ମୁଲା ହିସାବରେ କରିବା କିମ୍ବା କି ସରଳ ହିସାବରେ କରିବା, ତାହେଲେ ସମୟ ଅଧିକ ଲାଗିବ, ଯେନ୍ଟା କି ଆମକେ ଏକ୍ଜାମ ରେ ସମୟ 5 ସେକେଣ୍ଡ, 6 ସେକେଣ୍ଡ, 10 ମିନିଟ ବି ଆମର ଲାଗି ସମୟ, 5 ସେକେଣ୍ଡ ବି ଆମର ଲାଗି ସମୟ, ତ ଆମେ ସମୟକେ ନଷ୍ଟ ନି କରୁ। ସେଥିର୍ ଲାଗି ଆମେ କହୁଛୁ ଯେ ଏଟାକେ ଟ୍ରିକ୍ ଅନୁସାରେ କରମୁ, ଯେନ୍ଟା କି ଏକ୍ଜାମ ରେ ସହଜରେ ଅତି କମ ସମୟ ମଧ୍ୟରେ ଆମେ କ୍ୱେଶ୍ଚିନ ସଲ୍ଭ କରିପାରିବା। ସେଥିର୍ ଲାଗି ଭିଡିଓକୁ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖ, ହେଲା? ତ ମୁଁ ସୁନ୍ଦର କରି ବୁଝେଇଛେ, ତ ଭଲ କରି ଦେଖ। ଟାଇପ 1, ଟାଇପ 1 ର କ୍ୱେଶ୍ଚିନ ହେଲା ଏନ୍ତି। ତ ଏଇ କ୍ୱେଶ୍ଚିନ ହେଲା, ଏଇ କ୍ୱେଶ୍ଚିନ କେ ଆମେ କେ କରମୁ? ସଲ୍ଭ କରମୁ। ତ ତମେ ଏଥି ଭିତରେ ଖାଲି ଏଟାକେ ଫୋକସ କର, ଏଥି ଭିତରେ ଗୋଟେ କେ ଫୋକସ କର, ଗୋଟେ କେ ଫୋକସ କର। ଦେଖ, କେତେ କେତେ ଅଛି ଉପରେ? ଉପରେ ଅଛେ 2, ତଲେ ଅଛେ 3। ଏତ୍କି ବୁଝିଲା? ଉପରେ ଅଛେ 2, ତଲେ ଅଛେ 3। ତ ଏଟାକେ 2 ଆର୍ 3 କେ ଲେଖବ, ତ କେତେଟା 1 ଅଛି? ଦେଖ, 1, 2, 3। କେତେଟା ଅଛି? 1, 2, 3। ତ ଚିହ୍ନା ଦବ 1, 2, 3। ଖାଲି ଚିହ୍ନା ଦବାଟେ, ଚିହ୍ନା ଦେଇ ପାରଲ, ଯୋଗ ଜାନଲ, ମ୍ୟାଥ ସଲ୍ଭ। ଦେଖ, 2 ଆର୍ 3 5, 5 3 8, 8 5 13, ବୁଝିଲା? ତାପଛେ ଇ ଦୁଇଟାକେ ଲେଖିଦବ 13, ଏଟାକେ ଉପରେ, ଏଟାକେ ତଲେ, ବୁଝିଲା? 13/8, ଏଟା ହେଲା ଆନ୍ସର, 13/8, ବୁଝିଲା? ଠିକ୍ ହେ, ଏବେ କଣ ନେକ୍ସଟ, ଏଟା ବୁଝିଲା? ସ୍କ୍ରିନଶଟ ନେଇ ଯା, ଆର ଗୋଟେ ଉଦାହରଣ ଦଉଛେ, ଠିକ୍ ହେ, ଚଲୋ। 1 plus 1 plus 1 by 1 plus 1 by 6 ଅଛି, ବୁଝିଲା? ଇ କ୍ୱେଶ୍ଚିନ ଦେଖ, ଇ କ୍ୱେଶ୍ଚିନ ରେ କେନ୍ଟା ଫୋକସ କର ବୋଲତେ କୁହାହେଇଥିଲା, ଫୋକସ କର। ଦେଖ, 1 ବାଇ 6, ଏଠି ଲେଖବ 1 କେ 1 ଲେଖଲ, 6 କେ 6 ଲେଖଲ, ବୁଝିଲା? ଏଟାକେ ଉପରେ ଲେଖବ ବୋଲା ହେଇଥିଲା, ଏଟାକେ ଫାର୍ଷ୍ଟ ଲେଖବାଟା ଲେଖା ହେଲା, ଏଟାକେ ସେକେଣ୍ଡ ଲେଖବାଟା ଲେଖା ହେଲା, ବୁଝିଲା? କେତେଟା ଚିହ୍ନ ଦେବା ହେଇଥିଲା? 1, 2, 3, 4। ଏଟା କେତେ ଦେଖବ? କେତେଟା 1 ଅଛି? କେତେଟା 1 ଅଛି? କେତେଟା 1 ଅଛି? କେତେଟା 1 ଅଛି? ହେଟା କେତେ ଦେଖବ? ଚିହ୍ନ ଦେବ 1, 2, 3, 4। ଦେଖ, ତ ଯୋଗ କରବାର ଥିଲା, 6 1 7, 7 6 13, 13 7 20, 20 13 33, ବୁଝିହେଲା? ତାର ପଛେ ତମକୁ କେତେ, ଏଟାକେ ଲେଖବ ଉପରେ 33, ଏଟାକେ ଲେଖବ ତଲେ, 33 ବାଇ 20, 33 ବାଇ 20 ହେଲା ଇ କ୍ୱେଶ୍ଚିନ ର ଆନ୍ସର। ବହୁତ ସହଜ ଦେଖ କରି ହେଲା, ଖୁବ ସୁନ୍ଦର କରି ହେଲା, ଆରାମ ସେ ଏଇ ହିସାବରେ ତମେ କରବ। ଗୋଟେ କ୍ୱେଶ୍ଚିନ ଦଉଛେ, ଯେନ୍ଟା କି ଅପସନ ବି ଅଛେ, ସେ ଅପସନ କେ ଯଦି ଆନ୍ସର ବାହାର କରବ ଆରୁ କରବ, ବୁଝିଲା? କ୍ୱେଶ୍ଚିନ ସ୍କ୍ରିନ ରେ ଅଛେ, ଦେଖ, ଏଟା କ୍ୱେଶ୍ଚିନ ହେ, ଏଟା ଅପସନ ହେ। ତ କର 5 ସେକେଣ୍ଡ ଭିତରେ, 10 ସେକେଣ୍ଡ, ଯେତେ ସମୟ ଲାଗୁଛେ, ସେତେ ସମୟ ନିଅ, ଆର୍ କର, ଆର୍ କମେଣ୍ଟ ବକ୍ସ ରେ କମେଣ୍ଟ କରିଦିଅ, ବୁଝିଲା? ଠିକ୍ ହେ, ଆମେ ପଢିବା ଏବେ ଟାଇପ 2, ସିମ୍ପ୍ଲିଫିକେସନ ର ଟାଇପ 2 ପଢିବା। ଦେଖ, ଟାଇପ 2, 1 by 1 plus 1 plus 1 by 6। ଏଟା ହେଲା ଟାଇପ 2। ପ୍ରଥମେ କ୍ୱେଶ୍ଚିନ ଦେଖ, ଇଲେ ପ୍ଲସ ଥିଲା, ଇ ସୁଧରେ ପ୍ଲସ ଥିଲା, ଏବେ ଅଛେ ତଲେ। ତ ଏଟାକେ ଦେଖ କେନ୍ତା କରି କରବ ଯେ, ତମକୁ କୁହାହେଇଥିଲା ଫୋକସ କେନ୍ ଜାଗାତେ କରବ, ଫୋକସ କେନ୍ ଜାଗାତେ କରବ? ଫୋକସ କରବ ଇଲେ କି 1, ଏଥି 6 କେ 6 ଲାଗବ, ବୁଝିଲା? 1 କେ 1, 6 କେ 6। ତାରପଛେ ତମକୁ କୁହାହେଇଥିଲା କେନେଟା ଦେଖବ, 1, 2, 3, କେତେଟା 1 ଅଛି? 1, 2, 3, ବୁଝିଲା? ଲେଖବ 6 1 7, 7 6 13, 13 7 20, ବୁଝିଲା? ଆରାମ ସେ ସୁନ୍ଦରଟା। ତାର ପଛେ ଲେଖିଦବ, ପ୍ରଥମେ ତମେ ଲେଖୁଥିଲ, ଆଗ ଏଟା ଲେଖୁଥିଲ, ତାର ପଛେ ଏଟା ଲେଖୁଥିଲ, କିନ୍ତୁ ଏଟା ତଲେ 1 ଅଛେ, ସେଥିର୍ ଲାଗି ତମେ କେ କରବ କି ପ୍ରଥମେ 13 କେ ଲେଖବ, ତାର ପଛେ ଲେଖବ 20 କେ, ବୁଝିଲା? ଏଟା ହେଲା ତାର ଆନ୍ସର, 13 ବାଇ 20 ହଉଛେ ଇ କ୍ୱେଶ୍ଚିନ ର ଆନ୍ସର। ବୁଝିଗଲା? ଠିକ୍ ହେ, ନେକ୍ସଟ। 1 by 1 plus 1 plus 1 by 1 plus 8 by 9। ଦେଖ, କ୍ୱେଶ୍ଚିନ ଅଛେ ଏପଟେ, ଏଟାକେ କରମୁ, ଏଟାକେ କରମୁ। କ୍ୱେଶ୍ଚିନ ଦିଶୁଛି ବଡ଼, କିନ୍ତୁ ଆମେ ସଲ୍ଭ କରେ ବହୁତ ଛୋଟ ହିସାବରେ ସଲ୍ଭ କରମୁ। ତ ଦେଖ, ହେଲା, ଫୋକସ କର ଏଟାକେ, 8 ବାଇ 9 କେ ଫୋକସ କଲ, ହେଲା, 8 ବାଇ 9 ଲେଖିଦେଲ, 8 କେ 8 ଲେଖିଦେବ ଧୀରେ ସେ, ବୁଝିହେଲା? 9 କେ 9 ଲେଖିଦେଲ, ହେଲା। କେତେଟା 1 ଅଛି? 1, 2, 3, 4, 1, 2, 3, 4, ହେଲା। ଯୋଗ କରବ, 8 ଆର 9 17, 17 ଆର 9 23, 26, 26 ଆରୁ 17 କେ ଯୋଗ କରବ, 26, 17 କେ ଯୋଗ କରବ, ଇଟା ହେଇଯିବା 43, ବୁଝଲା? 43 ଆର୍ 26 କେ ଯୋଗ କରବ, 6 3 9, 4 2 6। ତ ଦେଖ, ଆଉ ଯୋଗ କରବ, ରାଇଟ ଅଛି ଭୁଲ ଅଛି ଯେ? 8 9 17, 17, 17 ଆରୁ 9 26, 17 9 26, 6 7 3, ହାସିଲ ଗଲା 1, 2 3 1 4, 43। ଏଟାକେ ଯୋଗ କର, 6 3 9, 4 2 6, ତ 69। ଏଟାର ଯୋଗ ହେଲା ଏତ୍କି, ଏତ୍କି, ଏତ୍କି ଗଲା 69। ତ ଦେଖ, କୁହା ହେଇଥିଲା ଯଦି ଏନ୍ତି ଥିତା ବେଲେ ତମେ ଫାର୍ଷ୍ଟ କାକେ ଲେଖବ? 43 କେ ଲେଖବ ଫାର୍ଷ୍ଟ, ତାର ପଛେ ଲେଖବ 69। ଏଟା ହେଲା ତାର ଆନ୍ସର। ବୁଝଲା? ଟାଇପ 2, ବୁଝଲା? ନେକ୍ସଟ ପଢମୁ ଏବେ ଟାଇପ 3, ଟାଇପ 3 ପଢମୁ, ହେଲା? ଠିକ। ପଢମୁ ଆମେ ଟାଇପ 3। ତ ଟାଇପ 3, ଟାଇପ 3 ରେ ଅଛେ ବିୟୋଗ ହର। 1 ମାଇନସ 1 ମାଇନସ 1 ମାଇନସ 2, ବୁଝଲା? ଏଟା ଟାଇପ 3, ଟାଇପ 3 ରେ ମାଇନସ ବାଲା ଅଛେ। ତ ପ୍ରଥମେ ଦେଖ, ଫୋକସ କର, 1/2, 1/2 କେ 2 ହେଲେ 1 କେ ଆଗ ଲାଗବାଟେ, 2 କେ ପଛେ ଲାଗବାଟେ, 1/2 ଲେଖିଦେଲ ଏନ୍ତି, ବୁଝଲା? ଫୋକସ କରବ, ଏବେ କେତେଟା 1 ଅଛେ, କେନ୍ଟା ଫୋକସ କରୁଛ ଏଟାକେ? 1, 2, 3, 1, 2, 3, ବୁଝଲା? ଦେଖ, ତାପରେ ବିୟୋଗ ଅଛେ ତ ବିୟୋଗ କରମୁ, ଯୋଗ ଥିଲା ଯେ ଯୋଗ କଲୁ, ବିୟୋଗ ଅଛେ ଯେ ବିୟୋଗ କରମୁ। 2 ରୁ 1 ଗଲା ବା 2 ବିୟୋଗ 1 କଲେ କେତେ ହଉଛେ? 1, 1 ଲେଖଲୁ। 1 ବିୟୋଗ 2 କରବ, 1 ବିୟୋଗ 2। ତ 1 ବିୟୋଗ 2 କଲା କେତେ ହେଲା? ମାଇନସ 1 ଲେଖିଦେବ ଲେଖେ, ମାଇନସ 1। ଏ ମାଇନସ 1 ରୁ ମାଇନସ 1 କେ ବିୟୋଗ କରବ, ମାଇନସ 1 ରୁ 1 କେ ବିୟୋଗ କରବ, ମାଇନସ 1 ରୁ 1 କେ ବିୟୋଗ କରବ, 1 କେ ବିୟୋଗ କରବ, ବୁଝଲା? ଏ ବିୟୋଗ ଚିହ୍ନ ଦେଲି, ପ୍ଲସ 1 କେ ଲେଖି ସେ ବିୟୋଗ କରବ ବୋଲିକି, ହେଲା? ତ ମାଇନସ 1, ମାଇନସ 1, ମାଇନସ 2, ଏ ଲେଖିଯିବା ମାଇନସ 2, ବୁଝଲା? ତାର ପଛେ କେନ୍ଟା ଅଛେ? ଇଲେ ଯଦି ଏନ୍ତି ଥିତା ବେଲେ ତମେ କେନ୍ଟାକେ ଲେଖୁଥିଲ? ଆଗ ଏଟାକେ ଲେଖୁଥିଲ କାଜେ, ତ ଏଟାକେ ଲେଖିଦବ, ଏଟାକେ ଆଗ ଲେଖବ, ହେଲା? ମାଇନସ 2 କେ ଲେଖିଦବ, ତାର ପଛେ ଲେଖବ ମାଇନସ 1 କେ। ତ ମାଇନସ ମାଇନସ କଟିଗଲା, ବଚଲା 2/1। ତ ଆନ୍ସର 2 ଲେଖିଲେ ବି ଚଲବା। ଇତାର ଆନ୍ସର କେଟା ହେବା? 2 ବାହାରବା, ବୁଝିହେଲା? ଠିକ୍ ହେ, ନେକ୍ସଟ କ୍ୱେଶ୍ଚନ। 1 ମାଇନସ 1 ମାଇନସ 1 ମାଇନସ 1 ମାଇନସ 6/7, ହେଲା? ଏଟାର ଆନ୍ସର କରମୁ। ଏ ଦେଖ, ଫୋକସ କର କେନ୍ଟାକେ? 6/7 କେ, 6/7 କେ, 6 7 ଲେଖିଦ। ଯଦି ତମେ ବି ସଲଭ କରବାକେ ଚାହୁଁଛ ବେଲେ ଭିଡିଓ କେ ଷ୍ଟପ କର ଆର୍ କ୍ୱେଶ୍ଚନ କେ ଦେଖ ଆର୍ ସଲଭ କର, ହେଲା? ଆର୍ ପଛେ ମୋର ଆନ୍ସର ସଙ୍ଗେ ତମର ଆନ୍ସର କେ ମିଶାଅ ଆର୍ ରାଇଟ ଅଛେ ବେଲେ କମେଣ୍ଟ କର, ହେଲା? ତ ଦେଖ, 6 କେ 6, 7 କେ 7, 6 କେ 6, 7 7 ଲେଖିଦେଲୁ। କେତେଟା ଏକ ଅଛି? ଦେଖ, 1, 2, 3, 4, 5, ବୁଝିହେଲା? ପାଞ୍ଚଟା ଅଛି, ତ ପାଞ୍ଚଟା ଚିହ୍ନ ଦେବୁ। ଦେଖ, 1, 2, 3, 4, 5। ଖାଲି ବିୟୋଗ ଟିକେ ଜାନବାର ଅଛି, ଧନାତ୍ମକ ଋଣାତ୍ମକ କେନ୍ତା କଲେ କେନ୍ତା ଅଛି, ବିୟୋଗ ଟିକେ ଜାନଲ ବେଲେ ଗଣିତ ସଲଭ। 7 ବିୟୋଗ 6, 7 ରୁ 6 କେ ଆମେ ବିୟୋଗ କରମୁ, 7 ରୁ 6 କେ ବିୟୋଗ କଲେ ହେବା ପ୍ଲସ 1, ଏଟା ହେଲା 1, ବୁଝିଲା? 1 କେ ଭଲ କରି ଲିଖିଦବୁ, 1, ବୁଝିଲା? ଏବେ 1 ରୁ 7 କେ ବିୟୋଗ କରମୁ, 1 ରୁ 7 କେ ବିୟୋଗ କରୁ, ତ କେତେ ହେଲା? ମାଇନସ 6। ଏବେ ମାଇନସ 6 ରୁ 1 କେ ବିୟୋଗ କରମୁ, 1 କେ ବିୟୋଗ କରମୁ, ଆନ୍ସର ହେଲା ମାଇନସ 7। କେତେ ହେଲା? ମାଇନସ 7। ଏଇ ମାଇନସ 7 କେ ମାଇନସ 6 ସଙ୍ଗେ ବିୟୋଗ କରମୁ, ମାଇନସ 7 କେ କାହା ସଙ୍ଗେ ବିୟୋଗ କରମୁ? ମାଇନସ 6 ସଙ୍ଗେ ବିୟୋଗ କରମୁ। ଦେଖ, ମାଇନସ 7 କେ ମାଇନସ 7, ମାଇନସ ମାଇନସ ପ୍ଲସ, 6 କେ 6, ଏଟା ହେଇଗଲା ମାଇନସ 1, ମାଇନସ 1। ବୁଝିହେଲା କେଁ? ଦେଖ, ତାର ପଛେ ଅଛେ ମାଇନସ 1 କେ ମାଇନସ 7 ସଙ୍ଗେ ବିୟୋଗ କରମୁ, ମାଇନସ 1 କେ ମାଇନସ 7 ସଙ୍ଗେ ବିୟୋଗ କରମୁ, ମାଇନସ 1 କେ ମାଇନସ 1, ମାଇନସ ମାଇନସ ପ୍ଲସ, 7 କେ 7 is equal to କେତେ? 6। ଏଟା ହେଲା 6। ବୁଝିହେଲା? ତ ଏବେ ଦେଖ, ଏଟାର ଆନ୍ସର କେ କେନ୍ତା କରି ଲେଖମୁ ଯେ। ତ ପ୍ରଥମେ ତମେ ଏଟା ଲେଖୁଥିଲ, ଏଟାକେ ଲେଖଛ 6, ତଲେ ଲେଖଛ ମାଇନସ 1। ବୁଝିହେଲା କେଁ? ଇତାର ଅର୍ଥ ତମେ ମାଇନସ 6 ଲେଖିଲେ ବି ରାଇଟ ଆନ୍ସର ହେବା। ବୁଝିହେଲା? ଠିକ୍। ଏ ପଢମୁ ଟାଇପ 4, ଏ ପଢମୁ ଆମେ ଟାଇପ 4, ହେଲା? ଟାଇପ 4 କି ବିଷୟରେ କରାଯିବା ଯେ। 1 ପ୍ଲସ 1 ମାଇନସ 1 ପ୍ଲସ 1 ମାଇନସ 1 ପ୍ଲସ 6 ବାଇ 7। ଏଟା ହେଲା ଟାଇପ 4। ଟାଇପ 4 କେ ଦେଖ, ଟାଇପ 4 ର ଆରାମ ସେ କରମୁ। ଫୋକସ କର 6 ବାଇ 7 କେ। ତ ପ୍ରଥମେ ଲେଖ 6, ତାର ପଛେ ଲେଖ 7। କେତେଟା ଏକ ଅଛେ? 1, 2, 3, 4, 5। 1, 2, 3, 4, 5। ବୁଝିହେଲା? ପ୍ରଥମେ ଯୋଗ ଅଛେ, ପ୍ରଥମେ ଯୋଗ ଚିହ୍ନ ଅଛେ, ସେଥିର୍ ଲାଗି ଯୋଗ ଚିହ୍ନ ହେଲେ ଯୋଗ କର। 6 ଆର୍ 7 13, 13 କେ 13। ତା ଅଛି ବିୟୋଗ ଚିହ୍ନ ଅଛେ, ତ 13 ରୁ 7 କେ ବିୟୋଗ କର। 13 ରୁ 7 କେ ବିୟୋଗ କଲେ ହେସି 6। ନାଇଁ ଜାନ, କରିଛେ। 13 ବିୟୋଗ 7 is equal to 6, ବୁଝଲା? 6। ତାର ପଛେ ବିୟୋଗ ସରଲା, ତାର ପଛେ ଇଟାକେ ଦେଖ, ଯୋଗ ଅଛେ। ତ 6 ଆରୁ 13 ଯୋଗ କଲେ 19। ତାର ପଛେ ବିୟୋଗ ଅଛେ, 19 ରୁ 6 କେ ବିୟୋଗ କଲେ ହେଲା 13। ତାର ପଛେ ବିୟୋଗ ସରଲା, ବିୟୋଗ ସରଲା ବେଲେ ଯୋଗ। ତ ଇ ତିନଟାକେ ଯୋଗ କରବ, 9 3 12 କା 2, ହାସିଲ କଲା 1, 1 1 2 1 3, 32। ଉପରେ ଯଦି ପ୍ଲସ୍ ଅଛେ ବେଲେ ତମେ ଏଟାକେ ଆଗ ଲାଗବ, 32/13, ଏଟା ହେଲା ତାର ଆନ୍ସର। ଭିଡିଓ ଭଲ ଲାଗଲା? ବୁଝି ହଉଛେ? ଠିକ୍ ହେ। ଦେଖ, ଆର ଗୁଟେ କ୍ୱେଶ୍ଚନ କରିଦଉଛେ, ଆର ଗୁଟେ କରିଦଉଛେ, ଯଦି ବୁଝି ନି ପାରୁଥିବ ବେଲେ ହେଲା। 1 ପ୍ଲସ୍ 1 ମାଇନସ୍ 1 ପ୍ଲସ୍ 5/8। ଦେଖ, ପ୍ରଥମେ 5/8 କେ ଫୋକସ୍ କର, 5 ଆର 8 କେ ଲିଖିଦେଲ। କେତେଟା ଅଛେ? 1, 2, 3, 1, 2, 3। ପ୍ରଥମେ ଯୋଗ ଚିହ୍ନ ଅଛେ, ତଲଟା ଦେଖ ଯୋଗ ଅଛେ, ତ 8 5 13 କେ 3 ହାସିଲ ଗଲା। ତ ଏଠି ଲାଇନ ଥି 8 5 13 କେ 13 ଲିଖିଦେଲୁ, ହେଲା। ତା ଅଛେ ମାଇନସ୍ ଅଛେ, କେତେ ଅଛେ? ମାଇନସ୍ ଅଛେ। 13 ରୁ 8 ଗଲେ, 13 ରୁ 8 ଗଲେ କେତେ ଆସି? 5, ବୁଝଲା? ତା ପଛେ ଯୋଗ ଅଛେ, ତ 13 5 18। ଯଦି ଇଲେ ପ୍ଲସ୍ ଅଛେ ଉପର ସାଇଡ୍ ବେଲେ ଉପରଟାକେ ଲେଖସ 18/5, ବୁଝଲା? ଇ ହିସାବରେ ବି କ୍ୱେଶ୍ଚିନ୍ ଦଉଛେ, କିନ୍ତୁ ଏବେ ସେ କ୍ୱେଶ୍ଚିନ୍ କେ ଚେଞ୍ଜ କରିକି ମିଶ୍ର ଭଗ୍ନାଂଶ ଦଉଛେ। ଦେଖ କେନ୍ତା କରି ଦଉଛେ, 5 ତିଆ 15, 15 3 18/5। ଇ ଆନ୍ସର ବି ଦଉଛେ। ଇଟା ଦେଲେ ବି ଚଲବା, ଏଟା ଦେଲେ ବି ଚଲବା। କିନ୍ତୁ ତମେ କହବ, ସାର୍ ମାନେ ବୁଝିଦେଲେ ଏନ୍ତି ଆନ୍ସର ଆସି, କିନ୍ତୁ ଇ ହିସାବରେ ଆନ୍ସର ଆସି। ଏଟା ଟେକ୍ନିକାଲ ହେଇଗଲା ତ, ସେଥିଲାଗି କ୍ୱେଶ୍ଚିନ୍ ଏନ୍ତି ଦିଆ ହଉଛେ, ବୁଝଲା? ତ ଇତାର ପାର୍ଟ 2 ଯଦି ଦେଖବାକେ ଚାହୁଁଛ, ଆର ନୂଆ ନୂଆ କ୍ୱେଶ୍ଚିନ୍ ଅଛେ, ବଡ ବଡ କ୍ୱେଶ୍ଚିନ୍ ଅଛେ, ହେଲା, ଯେନ୍ଟା କି କ୍ୱେଶ୍ଚିନ୍ ଲେଖି ଦଉଛେ, ଯଦି ଜାନବାକେ ଚାହୁଁଛ ବେଲେ ଏନ୍ତି ଥିବା, ହେଲା, 5 ପ୍ଲସ୍ 6/7, 6 ପ୍ଲସ୍ 7, 8 ପ୍ଲସ୍ 7, ଇ ହିସାବରେ କ୍ୱେଶ୍ଚିନ୍ ମାନେ ଥିବା। ତ ଇ ହିସାବରେ କ୍ୱେଶ୍ଚିନ୍ ମାନେ କେନ୍ତା କରବ, ଯଦି ଜାନବାକେ ଚାହୁଁଛ, କମେଣ୍ଟ ବକ୍ସ ରେ କମେଣ୍ଟ କରିଦିଅ, ଆରୁ ଆମେ ପାର୍ଟ 2 ଦେଖବାକେ ଚାହୁଁଛୁ ବୋଲିକରି କହିଦିଅ, ହେଲା? ଠିକ୍ ଅଛି, ଧନ୍ୟବାଦ।